20 लाख के पास टैक्सी रिक्शा का पैसा नहीं, जैसा चल के आएगा। मस्त जोक मारा रे। ये हंस रे हलकट, हंस। ଜୟ ଜଗନ୍ନାଥ ସମସ୍ତଙ୍କେ। ତ ଆଜିର ଟପିକ ହେଲା ଯେ ଆପଣଙ୍କର ଯଦି ମୋବାଇଲ ଚୋରି ହେଇଗଲା ବୋଲେ ଆମେ କେନ୍ତି କରି ପାଏମା ମୋବାଇଲଟା। ତ ପହିଲା ତ ଆମେ ମୋବାଇଲ ଚୋରି ହେଲେ, ଯେନୁ ମୋବାଇଲ କିଣୁଛୁ ତାତେ କମ୍ପ୍ଲେନ ଦେଲେ ସାୟଦ ମୋବାଇଲ ବନ୍ଦ କରବେ ବୋଲିକରି କୁହାଯାଏସି, ବଟ୍ ଚୋର ଧରା ନାଇଁ ପଡ଼େ। ଓକେ, ବନ୍ଦ ହେଇଗଲେ ବି ଚୋର ଧରା ନାଇଁ ପଡ଼େ, ବଟ୍ ଇନେ ଅଛେ, ଚୋର ଧରା ପଡ଼ବା। ତ ପହିଲା ତ ଯେନ୍ତି ଆପଣ ଯଦି କିନେ ସେ ମୋବାଇଲଟା ପାଇଲା ଆଉ मेरे को नहीं रे, इन दोनों को उठा ले। ବୋଲେ ସେ ଲକରେ ଯେନ୍ ପାସୱାର୍ଡଟା ମାରବା, ରଙ୍ଗ ପାସୱାର୍ଡଟା, ଡାଇରେକ୍ଟ ତାର ଫଟୋଟା ସେନେ କ୍ଲିକ ହେଇଯିବା। ଯେନ୍ତି କ୍ଲିକ ହେଲା ବୋଲେ ଆପଣଙ୍କର ଇମେଲକେ ସେ ଫଟୋ ସହିତ ଲୋକେସନର ବି ମେସେଜ ଆସିଯିବା ଆପଣଙ୍କର ଇମେଲ ଆଇଡିକେ। ତ ଏନ୍ତି ଜିନିଷଟା ମୁଇଁ ଆପଣଙ୍କୁ ବତଉଛେଁ, ଯେନ୍ଟା ହେଲା ଯେ ଆପଣଙ୍କର ମୋବାଇଲରେ ହିଁ ଅଛେ। ଓକେ, ତ ଆପର ନାଁ ହେଲା କ୍ଲୁ କ୍ୟାଚର ଆପ୍ ଅଛେ। ତ ଆମେ ପ୍ଲେ ଷ୍ଟୋରକେ ଯାଇକରି ପହିଲା ଡାଉନଲୋଡ କର୍ମା। ଓକେ, ଆଉ ସେଟିଂଟା ମୁଇଁ ବତଉଛେଁ କେନ୍ତି ସେଟିଂ କର୍ମା। ଇମେଲଟା ଟିକେ ଚେକ୍ କରିଦେମା। ଦେଖୁଥିବେ, ଦେଖ, ମୁଇଁ କ୍ଲୁ କ୍ୟାଚର ବୋଲିକରି ଆସିଛେ। ଏନେ ଆପଣ କ୍ଲିକ୍ କରବେ ବୋଲେ ଦେଖୁନ୍, ଦେଖୁଥିବେ ଏନେ। ଓକେ, ଦେଖ, ତାରିଖଟା ସବୁ ବତୁଛେ, ଡେଟ୍, ଟାଇମ୍ ସବୁ ଅଲ୍ ଟୋଟାଲ୍। ମୋର୍ ଫଟୋ ବି ଆପଣ ଦେଖିପାରୁଥିବେ। ତାପରେ ଏଇଟା କେନ୍ ଲୋକେସନ୍ ବୋଲି ଦେଖେଇ ଦଉଛେ, ଲାଟିଟ୍ୟୁଡ୍ ଆଉ ଲଙ୍ଗିଟ୍ୟୁଡ୍‌କେ ଦେଖୁନ୍, ଆପଣ ଦେଖିପାରୁଥିବେ। ତ ଏଇଟା ସବୁ ଡିଟେଲ୍ସ ଆପଣଙ୍କୁ ଦେଖେଇଦେବା। ବୋଲେ ଆପଣ ଗୋଟା ଯେନ୍ ନେଇଥିବା ତାରଟା ପୁରା ଡିଟେଲ୍ସ ଆସିଯିବା। ସେ ବାଇ ମିଷ୍ଟେକ୍‌ରେ ଯଦି ନେଇ ଜାଣିକରି ଲକ୍ ଖୋଲୁଛେ ବୋଲେ। ତ ଏନ୍ତି କରି ଆମେ ଓକେ, ତମେ ଯଦି ଇ ଜିନିଷଟା କରିଛ ବୋଲେ କମେଣ୍ଟରେ ମତେ ବତେଇବା। ଆଉ ଯେନ୍ମାନେ ନେଇ କରବା ସେମାନେ କରି କରି ଦେଖ, ଆକ୍ଚୁଆଲିରେ ରିଏଲ୍ ଅଛେ ଆଉ ଫେକ୍ ହିସାବରେ ଆମେ ନେଇ ବନେଇବା। ତ ଆପଣଙ୍କର ଯଦି ମୋବାଇଲ କେବେ ବି ଚୋରି ହେବ ବୋଲେ ଆଗିଲନୁ କରିଥିବେ ବୋଲେ ଚୋରଟା ଧରି ପାରବେ। ଓକେ, ସେ ଜାଣି ବି ନେଇ ପାରେ ଯେ ଲକ୍ ଖୋଲୁଛେ ଯେ ମୋର୍ ଫଟୋ ଘିଚି ହେବା ବୋଲି। ତ ଏନ୍ତି ଭିଡ଼ିଓ ଦେଖବା ଅଛି ବୋଲେ ମୋର୍ ଚ୍ୟାନେଲକେ ଲାଇକ୍ ଆଉ ସବସ୍କ୍ରାଇବ୍, ସେୟାର ବି କରବେ। ଆଉ ଧନ୍ୟବାଦ। ଜୟ ଜଗନ୍ନାଥ।